ଇଏ ହେଉଛନ୍ କୋମନା ବ୍ଲକ କୋଟ୍ରିବାହାଲ ଗାଁର ନୀଲାମ୍ବର ଜାଲ। ଥରେ ଦେଖୁନ୍ ତାଙ୍କର ଇ ଘରକେ, କେନ୍ତା ଚାଲ ଛପର ଘରେ ରହୁଛନ୍ ପରିବାର ଚାର୍ କୁଟୁମ୍। ସରକାରୀ ଯୋଜନା ଥି ଖାଲି ଚାଉଲ ମୁଠେ ହିଁ ପାଏସନ୍। ଜମିବାଡ଼ି କହେଲେ କିଛି ନାଇଁନ। କୁଲି ଭୁତି କରି ଯେତ୍କି ମୂଲ୍ ପାଏସନ୍, ହେତ୍କିନେ କୁଟୁମ୍ ଚଲାବାଟା ମୁସ୍କିଲ୍ ଆଏ। ଏତ୍କି ବେଲକେ ଘର୍ ଗୁଟେ ବନାବାଟା ତାକର୍ ଲାଗି ସାତ୍ ସପନ୍ ଭାଏଲ୍ ଲାଗ୍ସି। ଥିଲାବାଲା ଲୁକ୍‌ମାନେ ସରକାରୀ ଯୋଜନା ଥି ଘର୍ ପାଉଥିବା ବେଲକେ ଆମର୍ ଲେଖେ ଲୁକଙ୍କର କଥା କେହେ ନାଇଁ ଶୁନବା ବୋଲି କହିଛନ୍ ଦୁହେଁ ସ୍ୱାମୀ ସ୍ତ୍ରୀ। ମୋର୍ ଘର୍ 2 ନମ୍ବର ଲିଷ୍ଟ ଥିଲା, ତଲେ ପାଏଲେ, ଉପରେ ପାଏଲେ, ମଝାଟା ଛାଡ଼ିଦେଲେ ଆଜ୍ଞା। ଡିଓକେ ଜନାଲି, ବିଡିଓକେ ଜନାଲି, କଲେକ୍ଟରକେ ବି ଦରଖାସ୍ତ ଦେଲି ଆଜ୍ଞା। ନି ଶୁନେ, ନି କଲେ କେହେ। ଖୁବ୍ ଅସୁବିଧା ଆଜ୍ଞା, ଭୁତି କରିକି ମୋର୍ ଚାର୍ ପରିବାରକେ ପୋଷୁଛେଁ ଆଜ୍ଞା। କେନ୍ ବା ଲକଡାଉନ୍ ଥି ଯେଇ ବି ନି ହେବାର୍ ଆଜ୍ଞା। କେନ୍ତା କରି ମୁଇଁ ଘର୍ ଗୁଟେ ବନେଇ ପାରବି? ମୋର୍ ଲିଷ୍ଟ ତ ଆଜି ବି ଅଛେ ଆଜ୍ଞା। ସବକେ ଘର୍ ମିଲଲା, ଦୁଇ ଦୁଇଟା ଘର୍ ମିଲଛେ, ମହାଜନ ଘର୍ ଘରକେ। ଆମକେ ଗରିବ୍ ଲୋକକେ ହଲିଆ ତୁଲିଆ କରି କଭର୍ କରିଛେ, ଆମକେ ଘର୍ ନି ମିଲିଛେ, ହେଥିର୍ ଲାଗି ଆମେ କହୁଛୁଁ ସବକେ, ସରକାରକେ ଏଖା ଆମେ ଜନଉଛୁଁ। ଆମକେ ଅସୁବିଧା ହଉଛେ, ଗୁଟେ ବକରା ତେ ହେଲେ ଶୁଆ ବସା କରୁଛେ ଚାର୍ ମେଇ ପିଲା। ହେଲେ ରନ୍ଧା ବଟା କରୁଛେ, କେଲେ ଖାଏମୁ, କେଲେ ପିଇମୁ? ଆଗ୍ନୁ ଘର୍ ତାଲିକାର ଲିଷ୍ଟନେ ନାଁ ଆସିଥିଲା ହେଲେ ନୀଲାମ୍ବରକର୍ ଏବର୍ ତକ୍ ଘର୍ ନାଇଁ ମିଲବା। ଏବେ ଘରର୍ ଅବସ୍ଥା ଦେଖି ନାଇଁ ହେବା। କେନ୍‌ନେ ଖପର୍ ନାଇଁନ ତ ଆର୍ କେନ୍ ଆଡ଼େ ଭାଙ୍ଗି ଯାଇଛେ କାଥି। ଘର୍ ଖଣେ ଲାଗି ପଞ୍ଚାୟତନୁ ମୂଲ୍ କରି ବିଡିଓ ଆରୁ ଜିଲ୍ଲାପାଲ ଯାଏଁ ଅଭିଯୋଗ କରି ଥକି ଗଲେନ। ଏତ୍କି ବେଲକେ ବଡ଼ପୋ ମାନସିକ ରୋଗନେ ପଡ଼ିଛେ, ଯାହାର୍ ଲାଗି ଦୁଃଖ ଏବେ ଜହ ବଢ଼ି ଯାଇଛେ। ଅଲଗା ଆଡ଼େ କୋମନା ବ୍ଲକ ବିଡିଓ କହିଛନ୍, ଆମର୍ ପାଖେ ନୀଲାମ୍ବରକର୍ ଖବର ନାଇଥି। ଜଲଦି ଇ ବାବଦନେ ତଦନ୍ତ କରି ନୀଲାମ୍ବରକୁ ଘର୍ ଯୋଗେଇ ଦିଆଯିବା ବୋଲି କଥା ଦେଇଛନ୍ ବିଡିଓ। ଆମର ସ୍ଥାନୀୟ ସରପଞ୍ଚକେ ବି ବହୁତ ବାର ଜଣେଇଛେ, ଇଓ, ପଞ୍ଚାୟତ ଏକ୍ଜିକ୍ୟୁଟିଭ୍ ଅଫିସରକେ ଜଣା ହେଇଛେ ରିଟିନ୍, କଲେକ୍ଟରଙ୍କୁ ଜଣା ହେଇଛେ, ବିଡିଓକୁ ଜଣା ହେଇଛେ, ସମସ୍ତଙ୍କୁ ଦୌଡ଼ି ଦୌଡ଼ି ନିରାଶ ହେଇଗଲାନ। ତାର୍ ଉପରେ ଯେନ୍‌ମାନେ ଥିଲେ ଘର୍ ଲିଷ୍ଟରେ ସେମାନେ ପାଇସାରିଛନ୍, ତଲେ ବି ଚାରି ଜଣ ପାଇଗଲେନ। କିନ୍ତୁ ବିଚରା ତାର୍ ବଡ଼ ପୁଅଟା, ସେ ଗୁଟେ ତାର୍ ଟିକେ ପ୍ରୋବ୍ଲେମ୍ ଅଛେ, ମାନସିକ ଅନଗ୍ରସର ଅଛି, ଫିର୍ ବି ସେ ସମକୁ ବେଶୀ ଗୁହାରି କଲାନ ବି, କିନ୍ତୁ ତାର୍ ଡାକଟା ସରକାରର କାନେ ବାଜି ନାଇଁ ପାରବାର୍। ତାଙ୍କର ଏସସିସି ଲିଷ୍ଟ ଥାଉଣୁ ପିଏମ୍ୱାଇ ଘର ମିଳିନାହିଁ। ସେ ସମ୍ପର୍କରେ ମୁଁ ସମ୍ପୃକ୍ତ ଫିଲ୍ଡ ଫଙ୍କସନାରିଜକୁ ମୁଁ ଇନକ୍ୱାରି କରିବି। ଇନକ୍ୱାରି କଲା ପରେ ଯଥାଶୀଘ୍ର ତାକୁ ପିଏମ୍ଏୱାଇ ଯୋଜନାରେ ଘର ଯୋଗାଇ ଦେବା ପାଇଁ ବ୍ୟବସ୍ଥା କରିବି। ଇତାର୍ ଆଗ୍ନୁ ବି ପ୍ରତିଶ୍ରୁତି ଖୁବ୍ ମିଲିଛେ। ହେଲେ ନୀଲାମ୍ବରଙ୍କ ଅବସ୍ଥା ଯେନ୍ତାକେ ହେନ୍ତା ଅଛେ। ଏବେ ବିଡିଓ କଥା ଦେଇଛନ୍। ଇଥରେ ସତେ କାମନେ ଲାଗ୍‌ବା କେଁ ବିଡିଓଙ୍କର ପ୍ରତିଶ୍ରୁତି? ନୀଲାମ୍ବର ସରକାରୀ ଯୋଜନା ଥି କେବେ ଘର୍ ଗୁଟେ ପାଏବେ, ହେଟା ଦେଖବାର୍ କଥା ଆଏ। ନୂଆପଡ଼ାନୁ ଯୁଧିଷ୍ଠିର ପଟେଲଙ୍କର ରିପୋର୍ଟ, ଅର୍ଗସ୍ ନ୍ୟୁଜ୍।